ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। ମୋର୍ ନୂଆ ଭିଡିଓକେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆର୍ ଇଟା ଆମେ ଯାଉଛୁଁ ଗାଁ। ଆଉ ଇଟା ଆମେ ମୋର୍ ନାନୀ ଘରକେ ଯାଉଛୁଁ। ତ ସେନ ପୂଜା ଥିଲା ଜାରିଙ୍ଗରେ, ବଏଲେ ଇଟା ଆମେ ଯାଉଛୁଁ। ଆଉ ଇଟା ରାସ୍ତା ଦେଖୁନ୍, ଜଙ୍ଗଲ ଏରିଆ ନୁହେଁ, ବାକି ପୁରା ଜଙ୍ଗଲ ରାସ୍ତା ଭଲିଆ ଦିଶୁଥିଲା, ଦୁଇ ସାଇଡ୍ ପୁରା ଗଛ୍। ଇଟା କେନ୍ ରାସ୍ତା, ରେମ୍ତା ରାସ୍ତା କେନ୍ସି। ଆଉ ଇଟା ଆମେ ଆସିଯାଇଥିଲୁ କୁମ୍ଭାରୀ। ତ ଏଟା ଫୁଲ୍ କେତେ ଫୁଟିଛେ ଦେଖୁନ୍, କୃଷ୍ଣଚୂଡ଼ା। ତ ଆମେ ଏଟା ବରପାଲିର ଗୁଟେ ଦୁକାନରେ ଘିନୁଥିଲୁ। ତ ଏଟା ଫ୍ରୁଟି, ଚକୋଲେଟ୍ ହେନ୍ତା ଘିନଲୁ କାଁ କାଣା। ଆଉ ଆସିକରି ଏଟା ମୁଇଁ ଟିକେ ମୁହଁ ମୁହାଁ ଧୋଇକରି ତ ଏଇଟା ମୁଇଁ ବସିଥିଲି। ଆଉ ତାରପରେ ଏଇଟା ଆମେ ଖାଇଲୁ ଭାତ୍। ନା, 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 ବୋଲି କହୁଥିଲା। ଏଟା ନାନୀର, ତ ସେ ଚିପ୍ସ ଗୋଟେ ଧରିଛି ଆଉ ଖାଉଛି। ଆଉ ଇଟା ଥିଲା ସନ୍ଧ୍ୟା ଟାଇମର ଭିଡିଓ। ତ ଇଟା ତାକର୍ ପାଖର୍ ଘରର୍ ଗୋଟେ ଛୁଆଟେ ବୁଲି ଆସିଥିଲା, ତ ଏଟା ଖେଲୁଥିଲେ ନିନିର୍ ସାଙ୍ଗେ। ନାଚ ରେ ନିନି, ନାଚ। ତ ଏଇଟା ନେକ୍ସଟ ଦିନ କିନି ସକାଲୁ ଏଇଟା ପୁରୀ ଆଉ ତରକାରୀ ହେଇଥିଲା, ଚନା ଆଲୁକେ ମିଶେଇକରି ଟିକେ ଝୋଲ୍ ଟାଇପ୍‌ର କରାହେଇଥିଲା। ତ ଏଇଟା ଆମେ ଫେର୍ ସକାଲୁ ଏଇଟା ଗାଧି ଗୁଧା କରି ଖାଉଛୁଁ, ମୁଇଁ, ନାନୀ ଆଉ ନାନୀର, ମୁଇଁ, ନାନୀ ଆଉ ସାନ ନାନୀ ଖାଉଛୁଁ। ପହ୍ନେ ଯାଅ ବୋଇଲେ କି ପୁରା ବାହାରି ହେ। ମାନେ କହେବ ବୋଇଲେ ମାନକରି ହେତିନି ଖେଇ ଦିଅ ଆଉ କହେବ। ମାନେ ଖେସନ୍। ଏ କାନ୍ଦବି ବେଲା। ଚାହା ବି ନାଇଁ। ଖାଇଲେ ନାଇଁ ବୋଲତେ ଏମାନେ ଏଇଟା ତ ଠିକ୍ କରବା କଥା ନି ଲୋ। ଏମାନେ କେନା କରୁଛନ୍, ଏନେ ତ ଛୁଆମାନଙ୍କୁ ଚେକ୍ କରସନ୍ ଗୋ କିଏ। ତ ଏଇଟା ନାନୀ ମସଲା କଷୁଛେ ମାଛ୍ ରାନ୍ଧବାର୍ ଲାଗି। ଆଉ ଏଇଟା ସାନ ନାନୀ ମାଛକେ ଧୁଇ ଦଉଛେ। ଆଉ ହେନ୍ତା ରାନ୍ଧି ରାନ୍ଧି ଏଟା କଥା ଲାଗି ଲାଗି ରାନ୍ଧୁଥିଲେ ଦୁଇଟା। ମଞ୍ଜି। ନାନୀ, ଆମର୍ ତୁଫାନ ବେଲେ ଏନ୍ତା ନି ହୁଏ, ଏଟା ପାନି ନି ଗା, ପାନି ନାଇଁ ତ, ଏନ୍ତା ନ ବୁନସନ୍। ବନ୍ ଭିତରେ କେନା ସେ ହେସି ଗୋ, ବନ୍ ଭିତରେ? ହେଟା ଅଲଗାଟା, ଇଟା ଅଲଗାଟା। ଏମାନେ ଯୋଗାସନ୍ ଆର୍ ଖାଏସନ୍। କିଏ ଶୁଇ ନେଲେ ନ ମାନେ? ଶୁଇ ନେଲେ ନ? ଆ ବେଲି ଯେ। ଟାନ୍ ନା କରବା। ଟାନ୍ ନା କରବା। ଭଲ୍ ଲାଗୁଛି। ରାନ୍ଧମା ହେନ୍ତି। କମ୍ ମସଲା ଦେଇ ରାନ୍ଧମା ଆଜି ଏଇଟା ତ। ହଁ। ଏଇଟା ଗୋଟେ କମ୍ ମସଲା ଦେଇ ରାନ୍ଧମା, ନାଇଁ? ବୁଝଲ, ହାଡ଼ଗାନ ଯେନ୍ତା ରାନ୍ଧନ୍ ହେନ୍ତା ନା ରାନ୍ଧବାର୍ ତ। ତ ଆମେ ବେଲାକେ ଖାଇଦେଲୁ, ଆଉ ଇଟା 4 ବଜେ ଆଡ଼େ ଆମେ ବାହାରିକରି ଘରକେ ପଲେଇ ଆସିଥିଲୁନ। ତ ଆଜିର ଭିଡିଓ ଏତ୍କି ହେବା।